ବିସ୍ଥାପିତଙ୍କୁ ହଇରାଣ ହରକତ ଚଲିବ ନାହିଁ। ଚଲିବ ନାହିଁ, ଚଲିବ ନାହିଁ। ଜିନ୍ଦାବାଦ, ଜିନ୍ଦାବାଦ। ଇନକିଲାବ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଲଢ଼େଇ ହେବ। ରାସ୍ତାଘାଟରେ ଲଢ଼େଇ ହେବ। ରାସ୍ତାଘାଟରେ ଲଢ଼େଇ ହେବ। ଇନକିଲାବ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଇନକିଲାବ ଜିନ୍ଦାବାଦ। ବିସ୍ଥାପିତ ମାନକର୍ ତାକର୍ ସମସ୍ୟାକେ ନେଇକରି ଆଜ୍ ଦାବିପତ୍ର ଦେବାର୍ ଲାଗି ଆସିଛୁଁ। ଯେନ୍ତା କି ଆମର୍ ବହୁତ ସମସ୍ୟା ରହିଛେ ଯେ ରୋଡ ରାସ୍ତା ନାଇନ, ବହୁତଟା ଏନ୍ତା ଗାଁ ଅଛେ, ଯେନ୍ତା କି उदाहरण के लिए ତୁମିଖୋଲ ଏଖେନ୍ ଯାଏ ହେନେ ଆମ୍ବୁଲାନ୍ସ ଯାଇ ନି ପାରବାର୍, ରୋଗୀ ଖଟେ ବୁହିକି ଆନୁଛନ୍। ପାଏନ୍ ପିଇବାର୍ ଲାଗି ବି ହେନ୍ତା ସୁବିଧା ନାଇନ। ମାଇନ୍ସ ହେବାର୍ ଯୋଗୁଁ ବହୁତ ଜାଗାରେ ଏନ୍ତା ପାଏନ୍ ପିଇବାର୍ ଲାଗି ନାଇଁ ମିଲବାର୍। ଆଉ ଦାବି ପତ୍ର ଦେଲା ପରେ ଯଦି ହମର୍ ସମସ୍ୟାର ସମାଧାନ ନାଇଁ କରଲେ କହେଲେ ଆମେ ବଡ଼ ଧରଣର ଆନ୍ଦୋଳନ କର୍ମା ବୋଲିକରି ଇଏ କରୁଛୁ। ଧନ୍ୟବାଦ। ସୁପ୍ରିମକୋର୍ଟରେ ଆମର ଯେନ୍ଟାକି ନ୍ୟାୟ ଚାଲିଥିଲା, ଆଜ୍ ଯାକର ଏଖେନ୍ ସ୍ଥଗିତ ଅଛେ। ଯେନ୍ ସ୍ଥଗିତଟାକେ କି ଆମର ଆସିଯିବାର 27 ତାରିଖ ବୋଲି ଆମେ ଆଶା କରୁଥିଲୁ, କିନ୍ତୁ ସେଟା ନି ଆସଲା। ତ ସେଥିର୍ ଲାଗି ଆମେ ନେକ୍ସଟ ଆମର 19 ତାରିଖ ଅଛେ, ବିଚାର କରବାର ଇଏରେ। ତ ସେଟା ଠିକ୍ ହିସାବରେ ମାନେ ଆମର ସରକାର ଶୁନବେ ଆଉ ଜାନବେ, ସେଥିର୍ ଲାଗି ଆମେ ଆଏଜ୍ ଇ ଆମର ଆନ୍ଦୋଳନଟା ଷ୍ଟାର୍ଟ କରିଛୁଁ, ଯେନ୍ଟାକି ଆମକୁ ସବୁ 14 ଖଣ୍ଡ ଗାଁର ମା, ମାଉସୀ, ଭାଇ, ବହେନ୍ ସବୁ ଅଛନ୍, ଯେନ୍ଟାକି ଆମର ଚାକିରି ଆଉ ବିସ୍ଥାପିତ ରିହାବିଲିଟେସନ୍ ଆଉ ରିସେଟଲମେଣ୍ଟ, ଯେନ୍ଟାକି ଆମକୁ ସମସ୍ତଙ୍କେ ମିଲା ଯାଉ କହି ଆମର ଇଟା ଦାବି ଏ। ରୋଡ ରାସ୍ତାର ଆମର ସୁବିଧା ନିନ, ଆମେ ଯେନ୍ଟାକି ଆମର ଗାଁ ଏରିଆରୁ କୋଇଲା ଉତ୍ପାଦନ ହଉଛେ, ଅନ୍ୟ ଦେଶକେ ଯାଉଛେ, ଅନ୍ୟ ଦେଶର ଲୋକମାନେ ମାନେ ଉନ୍ନତି କରୁଛନ୍, ତା କିନ୍ତୁ ଆମର ଇନେ କାଣା ଡେଭଲପ୍ ହଉଛେ? କିଛି ବି ଡେଭଲପ୍ ନି ହେବାର୍। ତେଣୁକରି ଆମେ ଇଟା ସବୁ ଦାବି ଆଏଜ୍ ଦେବାର୍ ଲାଗି ଆସିଛୁଁ ଜିଏମ୍କେ, ଆଉ ଦେଇକରା ଯିମୁ। ନେକ୍ସଟରେ ଯଦି ଆମର ନି ହେଲା ଦାବି ପୂରଣ, ତାହେଲେ ଆମେ ନେକ୍ସଟ ମାନେ ଆନ୍ଦୋଳନ ପୁରା ଅନିର୍ଦ୍ଦିଷ୍ଟ କାଳ କର୍ମୁ ବୋଲି ଚିନ୍ତା କରିଛୁଁ।